ହାଏ ଏଭ୍ରିୱାନ୍, ଆର୍ କେନ୍ତା ଅଛ? ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ। ତ ଫ୍ରେଣ୍ଡସ୍, ଗତ ଥର ଗୁଟେ ଯେନ୍ ଭିଡିଓ ଛାଡ଼ିଥିଲି, କୁଡ଼େଲକନା ଗାଁରେ 16 ପ୍ରହରୀ ଆୟୋଜନ କରବେ, ଆଉ ଯେନ୍ଟା ଶୁଭ ଖମ୍ବ ସ୍ଥାପନ କରାଯାଇଥିଲା, ସେ ଭିଡିଓଟା ଛାଡ଼ିଥିଲି। ଆଉ ଯଦି ଆପଣମାନେ ଦେଖବାର୍ ନାଇଁ ବୋଲେ ଆଇ ବଟନରେ ଦେଖ, ଆସିଯିବା। ତ ଆପଣମାନେ ଯଦି ରାମପୁର ନୁ ଆସୁଛନ୍, ତ କୁଡ଼େଲକୁନା ଗାଁ କେନେ ଅଛେ, କେନ୍ ଛକରୁ ଦେଇକରି ଯିବାକେ ପଡ଼ବା, ତ ସେ ଛକ ବି ଦେଖେଇ ଦଉଛେ ଆପଣମାନକେ। ଚାଲୁ, ଭିଡିଓରେ ଦେଖେଇଦେମି। ଆଉ ଗୁଟେ କଥା, ପ୍ରହରୀ ମଣ୍ଡପ କେନ୍ ପାଖେ ଅଛେ। ଚାଲୁନ୍, ଆପଣମାନକେ କୁଡ଼େଲକୁନା ଗାଁକେ ନେଇ ଯାଉଛେ, କେନ୍ କେନ୍ ପାଖେ କାଣା କାଣା ଆୟୋଜନ କରୁଛନ୍, ରୋଷେଇ ଶାଲ କେନ୍ଟା ଅଛେ, ତାପରେ ଆମର ଯେନ୍ ଭାନସ ଘର କେନ୍ ପାଖେ ଅଛେ, ପ୍ରହରୀ ମଣ୍ଡପ କେନ୍ ପାଖେ ଅଛେ କୁଡ଼େଲକୁନା ଗାଁରେ। ତ ଚାଲୁନ୍, ଟିକେ ଟିକେ ଆପଣମାନକେ ସେୟାର କରମି। ତ ଭିଡିଓ ଫଟାଫଟ କରିଛେ ଭାଇ ଇଟା, ତ ଟିକେ ଟିକେ ଦେଖେଇ ପାରମି, କାଏଁଥିର୍ ଲାଗି କି ଏବେ ନା ଜଷ୍ଟ ଇଟା ସୁଟ୍ କରି କରି ଆସଲି, ଆଉ ଆଜି ଏକା ଅପଲୋଡ କରିଦେବି, କାଏଁଥିର୍ ଲାଗି କାଲକେ ନାମ ଧରବେ। ତ ଆଜି କଲସ ଯାତ୍ରା ଅଛି, କଲସ ଯାତ୍ରାଟା ବି ଅଲଗା ଭିଡିଓ ଗୁଟେ ଆସବା। ତ ଡେରି ନାଇଁ କରି ଚାଲ ଫଟାଫଟ ଯିମା, ଆପଣମାନକେ ଛକକେ ନେଇ ଯାଉଛେଁ। ତ ଇ ଛକକେ କହେସନ୍ ଭାଇ ଡଙ୍ଗାବାଲ ଛକ ବା ବୋରଭଟା ଛକ କହେସନ୍। ତ ଆମର ଲେଫ୍ଟ ସାଇଡ୍‌ରେ ଅଛେ ଏମରାମପୁର। ଏମରାମପୁର ନୁ ଆପଣମାନେ ଯଦି ଇଆଡ଼େ ଆସବେ ବୋଇଲେ ପହେଲା ଲେଫ୍ଟ ସାଇଡ୍‌ରେ ପଡ଼ବା, ଡଙ୍ଗାବାଲ ଛକ କହେବେ। ତ ଇନ ଆମର ପୁଡ଼େଲକୁନା ଯିବାର ରାସ୍ତା ଅଛେ। ଆର୍ ତାପରେ ରାଇଟ୍ ସାଇଡ୍‌ରେ ଯେନ୍ଟା ଅଛେ, ତାର ଅପୋଜିଟ୍ ସାଇଡ୍ ନେ ଏଇଟା ତୁସରା ଯିବା। ତ ଆମେ କାଣା କର୍ମା କି ଇ ସାମନାର ରାସ୍ତାକେ ଯିମା, ତଲକେ ଯିମା, ତ ପୁଡ଼େଲକୁନା ପହଞ୍ଚି ଯିମା। ବୋରଭଟା ଗାଁ ଗୁଟେ ଆସବା, ବୋରଭଟା ଗାଁ ଡେଗି ସାରଲା ପଛେ ଲେଫ୍ଟ ସାଇଡ୍ ଆର୍ ଗୁଟେ ରାସ୍ତା ଧର୍ମା, ତାପରେ ପଲେଇ ଯିମା ପୁଡ଼େଲକୁନା ଗାଁକେ। ତ ଆମେ ଆସିଗନା ପୁଡ଼େଲକୁନା ଗାଁକେ। ଦେଖ, ମେନ୍ ଗେଟ୍‌ଟା ଏନ୍ତା ସଜେଇଛନ୍ ଭାଇ, ବୁଆ ଖତରନାକ ରେ ଭାଇ। 16 ପ୍ରହର ନାମ ଯଜ୍ଞ, ଇଆଡ଼େ ଦୁଇଟା ଷ୍ଟାଚୁ ରଖିଦେଇଛନ୍। ତ ଭିତରକେ ବି ଚାଲ, ଆପଣମାନକେ ନେଇଯିବି, କେନ୍ତା କେନ୍ତା କରିଛନ୍। ଜରି ସିଲିଂ କରିଛନ୍। ଆମର୍ ଗାଁର ଲୋକ୍ କେତେଟା ପଲେଇ ଆସଲେ ଇଟା, ଇନାକେ ବୁଲି ଆସିଥିଲେ, ଦେଖି ଆସିଥିଲେ କାଣା ପ୍ରୋଗ୍ରାମ କେନ୍ତା କେନ୍ତା କରୁଛନ୍, ଆଜି କଲସ ଯାତ୍ରା ଅଛେ ବୋଲିକରି ଏମାନେ ବୁଲି ଆସିଥିଲେ। ତ ମୁଇଁ ବି ଆପଣମାନକେ ଦେଖାବାର୍ ଲାଗି ଆସିଛେଁ। ପହେଲା ଇନେ କଥାବାର୍ତ୍ତା ଟିକେ ହେଇଯାଉଛନ୍, ତାଙ୍କର ଭଏସ କାଟି ଦେଇଛେଁ। ଆଉ ଏଠି ଜରି ସିଲିଂ କରିଛନ୍, ସାଇଡ୍‌କେ ଦେଇ ଦେଇଛନ୍ ସାଇଡ୍ ୱାଲ୍ ମାନେ। ଆଉ ଆଗକେ ଯିମା, କାଣା କାଣା କରିଛନ୍, କେନ୍ କେନ୍ ପାଖେ କାଣା କାଣା ଅଛେ, ସେଟା ଟିକେ ଟିକେ ଦେଖେଇଦେବି ରେ ଭାଇ ଆପଣମାନକେ। ବେଶୀ ହରବର ନାଇଁ ହୁଅନ୍ ବୋଇଲେ ଭିଡିଓ ବି ଲଙ୍ଗ୍ ହେଇଯିବା। ଏକ ତ ଆଜି ଏକା ମୁଇଁ ଅପଲୋଡ କରବାର ଅଛି ଭିଡିଓଟା, ସର୍ଟ ସର୍ଟ ଦେଖେଇ ଦେଇଛେଁ। ପଲେଇ ଆସିଲି ମୁଇଁ ଆମର୍ ଆଜ୍ଞାଙ୍କର ଘରକେ, ଯେ କର୍ତ୍ତା ଅଛନ୍ ତାଙ୍କର ଘର ହେଲା ଏଇଟା। ଆଉ ଏଇଟା ଦେଖ, ପହେଲା ଏଇଟା ଷ୍ଟାର୍ଟ ହଉଛେ ତାଙ୍କର ଘରରୁ, ଯେନ୍ଟା କି ଉପରେ କଭର କରିଛନ୍, ଚାନ୍ଦୁଆଟା ଟାନିଛନ୍। ଆଉ ଇଆଡ଼େ ରାଇଟ୍ ସାଇଡ୍ ନେ ଟିକେ ଦେଖନ୍, ହଣ୍ଡା ସେଟ୍ ରଖିଛନ୍। ତାପରେ ଆଗକେ ଆଗକେ ଯିମା, ଏଇଟା ହଣ୍ଡା ସେଟ୍ ରଖିଦେଇଛନ୍, ବାଛି ବାଛି କରି ଧୁଏ ଧୁଆ କରି ସବୁ ଶୁଖେଇ ଦେଇଛନ୍। ଆଉ ତ ଆମେ ଯିମା, ଆଗକେ ବଢ଼ି ବଢ଼ି ଯିମା, ଯେନ୍ଟା ବସ୍ତି, ଯେନ୍ଠାନେ କି ପହର ମଣ୍ଡପ ଅଛେ, ସେ ତାର୍ ପାଖାପାଖି ପଲେଇ ଯିମା। ପହରି ମଣ୍ଡପରୁ ଜଷ୍ଟ ନେଇ ଯାଇକରି ପହେଲା ଇଆଡ଼େ ରାଇଟ୍ ସାଇଡ୍ ଟିକେ ଦେଖିଦେମା। ତ ଇଆଡ଼େ ଯେନ୍ଟା ଅଛେ ଭାଇ, ଖୁଲା ଏରିଆଟା, ଇ ହଣ୍ଡା ସେଟ୍ ରଖିଛନ୍, ଇନ ଅଛେ ଆମର୍ ଭାନସ ଘର। ଦେଖନ୍ ଟିକେ ଭିତରକେ, ଆଉ ଦେଖନ୍, ଆପଣମାନେ ନାଇଁ ଭୁଲବେ। ତ ଇନେ ଭାନସ ଘର ଅଛେ, ଭାନସ ଘରକେ ବି ଚାଲ ଯିମା, କାଣା କାଣା କରୁଛନ୍, ସେନେ କଥାବାର୍ତ୍ତା ହଉଛନ୍ କି କାଣା କରୁଛନ୍, କାଣା କାଣା ଆୟୋଜନ କରୁଛନ୍ ସବୁ, ସେଟା ଟିକେ ଦେଖାମି ଆପଣମାନକେ। ତ ଭାନସ ଘରଟା ଏନ୍ତା କରିଦେଇଛନ୍ ଭାଇ, ଜରି ଜୁରା ଛାଇଁ ଦେଇଛନ୍, ପୁଆଲ ଦେଇଛନ୍, ଯାହାଥିର୍ ଲାଗି କି ଆମର୍ ଖରାର୍ ଲାଗି ନାଇଁ ଥଣ୍ଡା ଲାଗ୍ବା। ତ ଇଆଡ଼େ ଦେଖନ୍, ମଙ୍ଗଳସୂତ୍ର ସୂତା ମାନେ କାଟୁଛନ୍, ଆଜ୍ଞା ନମସ୍କାର କରୁଛନ୍। ତ ହାଏ, ହାଏ, ହାଏ। ତ ଦେଖୁନ୍, ଇନେ କାଣା କି ଯେତେ ଆମର୍ ଭାନସ ଘରନେ ରନ୍ଧା ବଢ଼ା ଯେନ୍ଟା ଭୋଗ ରାନ୍ଧବେ କି କାଣା ପ୍ରସାଦ ବନାବେ, ତ ସେନର୍ ସେ ପନିପରିବା ସବୁ ଆଇଟମ୍ ରଖିଛନ୍। ରାସନ ସାମାନଟା ଇନ ଅଛେ, ଆଳୁ ବସ୍ତା ବସ୍ତା ପଡ଼ିଛେ, ତାପରେ କଦଲୀ, ତାପରେ ଯେତେ ଯାବତୀୟ ଜିନିଷ୍ ପନିପରିବା ଜିନିଷଟା ସବୁ ଇନେ ରଖିକରି ସାଇତି ରଖିଦେଇଛନ୍। ରଖିକରି ଆର୍ କାଣା, କାଲକେ ସେଟା ଆୟୋଜନ କରବେ। ତ ଇନେ ଦେଖେଇ ଦଉଛେ ଆଜ୍ଞା ମାନେ ବି, ଯେନ୍ଟା କି ଆଜି କଲସ ଯାତ୍ରା ଅଛେ, କଲସ ଯାତ୍ରାର ଲାଗି ଦେଖୁନ୍ ମଙ୍ଗଳସୂତ୍ର କାଟୁଛନ୍, ସେ ଯେନ୍ କଳସରେ ବାନ୍ଧବାର୍ ଲାଗି। ଭାନସ ଘରନୁ ବାହାରି ଆସିକରି ଭାଇ ରାସ୍ତାକେ ପଲେଇ ଆସଲି, ଆପଣମାନେ ନାଇଁ ଭୁଲବେ। ଦେଖୁନ୍, ତାପରେ ଆମେ ଯିମା କେନ୍କେ? ପହରି ମଣ୍ଡପକେ। ପହରି ମଣ୍ଡପ ହଉଛେ ଗାଁର ପୁରା ମଝାମଝି ଭାଇ, ପୁରା ଡିଗରାନେ ଅଛେ ଦେଖୁନ୍। ଆଉ ଖୁଲା ମେଲା ଏରିଆ ତ ରାସ୍ତା ଟିକେ ଅଛେ, କିଛି କଥା ନାଇଁ। ସେ ବ୍ୟାକ୍ ସାଇଡ୍ ବି ଆର୍ ଟିକେ ଦେଖେଇ ଦଉଛେଁ ଆପଣମାନକେ, ହରବର ନାଇଁ ହୁଅ, ହରବର ନାଇଁ ହୁଅ। ତ ବ୍ୟାକ୍ ସାଇଡ୍‌ରେ ବି ଜାଗା ଆଭେଲେବଲ୍ ଅଛେ ଭାଇ, ଆପଣମାନେ ଜାଗା ବାଛି ନିଅନ୍, କେନ୍ ଜାଗାନେ ବସିକରି ଦେଖବେ କି ବୁଲା କିନ୍ଦ୍ରା କରି କରି ଦେଖବେ ବୋଇଲେ ଆପଣମାନେ ଜଲ୍ଦି ଫଟାଫଟ କମେଣ୍ଟ ମାଧ୍ୟମରେ କମେଣ୍ଟରେ ମତାମତ ଦେଇ ଦିଅନ୍, ଆପଣମାନଙ୍କର ଲାଗି ଜାଗା ମୁଇଁ ରଖିଦେମି। ତ ଆପଣଙ୍କର ଫ୍ୟାମିଲି ବାଲେ ଆସବେ, ଫ୍ୟାମିଲି ବାଲା ମାନଙ୍କର ଲାଗି ବି ପୁରା ଆଭେଲେବଲ୍ ଅଛେ ଜାଗା। କହ, କହ, କହ। ଫୋକସ୍ କର। ତ ପହରି ମଣ୍ଡପଟା ଏନ୍ତା ସଜା ହେଇଛେ ଭାଇ, ଦେଖ କେତେ ଖତରନାକ ଦିଶୁଛେ, ପୁରା କଲରଫୁଲ, ପୁରା ରାଉଣ୍ଡ ରାଉଣ୍ଡ, ପୁରା ଦେଖ ଚାରିଆଡ଼େ ଟିକେ କିନ୍ଦ୍ରେ କିନ୍ଦ୍ରେ ଦେଖେଇ ଦଉଛେ ମୁଇଁ। ଆଉ ଇଆଡ଼େ ବି ଆଭେଲେବଲ୍ ଅଛେ ଜାଗା ଭାଇ, ହରବର ନି ହୁଅ, ଆପଣମାନକେ ଦେଖେଇ ଦେମି ଜାଗା କେନେ କେନେ ଅଛେ। ଲେଡିଜ୍ ବାଲେ ମାନେ କେନେ, ଦେଖନ୍ ସାମନା ଲେଡିଜ୍ ବାଲେ ମାନେ ବସି ପାରବେ, ଆଉ ଯଦି ସୋର୍ ସୁସା କରିଦେବେ ବୋଇଲେ ପାନି ପୁନା ମାରି କରି ଟିକେ ପିଇ ପାରବେ। ଆଉ ଇଆଡ଼େ ଆଭେଲେବଲ୍ ଅଛେ ଜେଣ୍ଟସ୍ ମାନଙ୍କର ଲାଗି। ତ ରାସ୍ତା ବି ଫ୍ରି ଅଛେ ଭାଇ। ତ ଇଆଡ଼େ ମାଇକ୍ ସେଟ୍ ବାଲେ ମାନେ ତାଙ୍କର ସଜାସଜି ଚାଲିଛେ, କାଣା ସେ ଇକୋ ଫିକୋ କାଣା ହଉଛେ କି ନାଇଁ ହଉଛେ, ମିକ୍ସଚର ଫିକ୍ସଚର ଏତେ ଦେଖିଦେଲେ ତ ମୋର୍ ମୁଡ୍ କାମ ନାଇଁ ଦେଲା ଭାଇ। ତ ପହରି ମଣ୍ଡପ ପୁରା ବହୁତ ଉସାର ପିସାର ଅଛେ ଭାଇ, 25 ଜଣ ଆସଲେ ବି ଆରାମ ସେ ନାଚି ପାରବେ ପୁରା ଖୁଲା ମେଲା ଦେଖନ୍। ତ ଇଆଡ଼େ ବି ମୁଗ୍, ବିରି, ତାପରେ ମକା, କାଁ କାଣା ଜଗେଇ ଦେଇଛନ୍ ସେ ପହରି ମାନେ ଯେନେ କଲସ୍ ବସାବେ। ତ ବହୁତ ସୁନ୍ଦର ଭାବରେ ସଜେଇଛନ୍ ଦେଖୁନ୍। ଏବେ ତ କିଛି ହେତେ ଭଲ୍ ନାଇଁ ଲାଗବାର୍, ତ ଯେତେବେଲେ ନାଇଟ୍ ଟାଇମ୍ ଆସିଯିବା, ଲାଇଟ୍ ଫାଇଟ୍ ଟିକେ ଜାଲଲେ ଆର୍ ଟିକେ ବଢ଼ିଆ ଲାଗବା ପୁରା। ଏଇଟା ତକ ବ୍ୟାନର ନେ ହରେ କୃଷ୍ଣ ହରେ ରାମ ସବୁ ସଜେଇ ଦେଇଛନ୍, ଆପଣ ମାନକେ ନାମ ଧରବାର୍ ଲାଗି ବି ସୁବିଧା ହେବା। ଇଆଡ଼େ ମଣ୍ଡପର ଯେନ୍ଟା ମହାପୁରୁ ବସାବେ ସେଟା ବି ଟିକେ ଟିକେ କାମ ବାକି ଅଛେ, ସେଟା ଚାଲିଛେ। ପହେଲା ମେନ୍ ଗେଟ୍ ତ ଦେଖେଇଥିଲି ଭାଇ, ଏବେ ଆର୍ ଗୁଟେ ସେକେଣ୍ଡ ଗେଟ୍ ବନଉଛନ୍। ସେକେଣ୍ଡ ଗେଟ୍ ଯେନ୍ତା କି ଆମର୍ ପୁଡ଼େଲକୁନା ଗାଁରୁ ଲାଷ୍ଟ ଆଡ଼େ ଇଆଡ଼େ ମାଙ୍କଡ଼ଖୋଲା ଲୋକମାନେ ଆସବେ, ତାଙ୍କର୍ ଲାଗି ୱେଲକମ୍ କରବାର୍ ଲାଗି ବି ଇ ଗେଟ୍ ଗୁଟେ ବନେଇଛନ୍, ଏବେ ତିଆରି କରୁଛନ୍। ଆଉ ଇନେ ଗୁଟେ ପହେଲା ଦୁକାନୀ ଭାଇ ଆସି ଯାଇଛନ୍, ତାଙ୍କର୍ ଫେନ୍ସି ସାମାନ ଆନିକରି ବସେଇଛନ୍ ସେନେ। ଫାଷ୍ଟ ଦୁକାନୀ ଇଟା, ଦୁକାନୀ ବାଲା ମାନେ କିଏ ଆର୍ ନାଇଁ ଆସବାର୍ ତା। ଦେଖୁନ୍ ଇଆଡ଼େ ଆଉ ସାମନା ସେମାନେ ଦେଖି ବି ପାରବେ, ଦେଖି ଦେଖି କରି ବିକି ପାରବେ। ତ ଇଟା ବି ଖୋଲା ମେଲା ଦେଖୁନ୍, ବୁଲା କିନ୍ଦ୍ରା ବାଲେ ମାନେ ରାସ୍ତା ନେ ଆସା ଯାଏ। ରହ, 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 ହରବର ନାଇଁ ହୁଅ। ଆପଣ ମାନକେ ଯଦି ଭୋକ୍ ଲାଗିଯାଉଛେ, ଭୋକ୍ ଖାଇବାର୍ ଲାଗି ନାଇଁ କି, ଆପଣ ମାନକେ ସେ ରୋଷେଇ ଶାଲ ବି ଦେଖେଇ ଦେଉଛେଁ। ତ ଯେନ୍ ହଣ୍ଡା ସେଟ୍ ଗଦା ହେଇଛେ ଭାଇ, ଇନ ଧୁଇ ଧୁଆ କରି ରଖିଛନ୍। ତ ଆମେ ଇ ହଣ୍ଡା ସେଟ୍ ଲେଫ୍ଟ ସାଇଡ୍‌ରୁ ଯିମା ଆମେ। ତ ଇଆଡ଼େ ଅଛେ ରୋଷେଇ ଶାଲଟା। ତ ସିଧା ସିଧା ପଲେଇ ଯିମା ଭାଇ, ଇଆଡ଼େ ସିଆଡ଼େ ନାଇଁ ଦେଖବେ ନା, ସିଧା ପଲେଇ ଯିମା ସେନକେ। ଚାଲୁନ୍, ଇ ଘର୍ ଦୁଇଟା ଅଛେ ଖାଲି। ତ ସାମନା ଦେଖୁନ୍, ସିଆଡ଼େ ଲାଇଟ୍ ସେଟିଂ କରିଦେଇଛନ୍। ଆଉ ଠିକ୍ ତାର୍ ପାଖେ ଅପୋଜିଟ୍ ସାଇଡ୍ ନେ ଯେନ୍ଟା କି ଆମର୍ ଭାନସ୍ ଘର୍ ଅଛେ, ଭାନସ୍ ଘର୍‌କେ ଲାଗି କରି ଏକା ଆମର୍ ରନ୍ଧାଶାଲଟା ଅଛେ। ତ ଆମର୍ ଯେନ୍ କର୍ତ୍ତା ଆଜ୍ଞା ଅଛନ୍, ସେ କର୍ତ୍ତା ଆଜ୍ଞା ସେ ଦେଖେଇ ନଉଛନ୍, ଇଆଡ଼େ ରନ୍ଧାଶାଲ କରାହେଇଛେ ଆଜ୍ଞା ବୋଲି କହୁଛନ୍। ତ ରନ୍ଧାଶାଲ ବି ମୁଇଁ ଭାବି ନାଇଁ ଥାଇ ଯେ ଏଡ଼େ ବଡ଼୍ ହେବା ବୋଲି ଭାଇ, ପୁରା ଭୟଙ୍କର ଦିଶଲା, ପୁରା ଚାନ୍ଦୁଆ ଉପରେ ଚାନ୍ଦୁଆ ଟାଣି ଦେଇଛନ୍। ଆରୁ ଇଟା ତ ଲାଇଟ୍ ଫାଇଟ୍ ବି ସେଟିଂ କରିଦେଇଛନ୍ ସେମାନେ, ତ ନାଇଟ୍ ଟାଇମ୍ ନେ ସବୁ ଭଲ୍ ଲାଗ୍‌ବା। ଆଉ ଦେଖେଇ ଦଉଛନ୍ ଆପଣ ମାନକେ ପୁରା କେତେ ପ୍ଲେନ୍ ପ୍ଲେନ୍ କରିଛନ୍, ଆଉ ମ୍ୟାଟ୍ ଫ୍ୟାଟ୍ ବି ସବୁ ପକାବେ ବୋଲି ଲାଗୁଛେ ମତେ। ତ ଏବେ ତ କିଛି ନାଇଁ ପକାବାର୍ କି, ଆମର ଯେନ୍ ବସନି ବି ପକେଇ କରି ସେନେ ବସିକରି ଆରାମସେ ଆପଣ ମାନେ ଖାଇ ପାରବେ ଭୋଗଟା। ତ ଇନା ଦେଖୁନ୍, ପୁରା କ୍ଲିୟରିଟି ଜାଗା, ପୁରା ଖୁଲା ମେଲା ଜାଗା। ତ ଏତେ ବଡ଼ ଏରିଆ କଭର କରି କରି କରିଛନ୍ ରନ୍ଧାଶାଲଟା, ବହୁତ ବଢ଼ିଆ ଲାଗଲା ଭାଇ। ଆଉ ଚାଲୁନ୍ ଆଗକେ ଦେଖେଇ ଦଉଛେଁ, ଇଆଡ଼େ ଲେଡିଜ୍ ବାଲେ ମାନଙ୍କର ଲାଗି ବି ସେମାନେ ଏକ୍ସଟ୍ରା କରିପାରନ୍, କାଣା ତାଙ୍କର ବିଭାଗ ବିଭାଗ କରିପାରନ୍, ସେଟା ତ ଏବେ କିଛି ନି କରବାର୍ ତା। ଆଉ ଇଆଡ଼େ ଅଛେ ଯେନ୍ ଡାଲ୍ କୁରିଆ କରିଛନ୍, ଡାଲ୍ ଛମଡ଼ କରିଛନ୍, ସେଟା ହେଲା ରନ୍ଧାଶାଲଟା। ତ ସେନେ ରନ୍ଧା ବଢ଼ା କରବେ ସବୁ। ଆଉ ଇଆଡ଼େ ଅଧା ବାକି ଅଛେ, ତା ଦେଖ ଡାଲ୍ ଡୁଲା ପକାବାର ଅଛେ। ଇଟା ଟିକେ ମୁଇଁ ତ ଏ ଭିଡିଓ ଟିକେ ବେଶୀ କ୍ଲିୟର ନାଇଁ ଆସେ ବୋଲିକି ଅଲ୍ଟ୍ରା ୱାଇଡ୍ ନେ ଟିକେ କରି ଦେଖସି ବୋଇଲି। ଅଲ୍ଟ୍ରା ୱାଇଡ୍ ନେ ଦେଖ କେତେ ପୁରା ଭୟଙ୍କର ଜାଗା ଦିଶୁଛେ ଦେଖ, ପୁରା ଅଲ୍ଟ୍ରା ୱାଇଡ୍ ଭିଡିଓ କରାହେଇଛେ। ତ ଆଜ୍ଞା ବି ଇନା ହରବର ହେଇଗଲେ, ଏକ ତ ମୋର୍ ଟାଇମ୍ ବି ହେଇ ଆସିଥିଲା ନା, କାଏଁଥିର୍ ଲାଗି ମୁଇଁ 3 ବଜେ ଆର୍ ପାର୍ ଆଟେଣ୍ଡ କରବାର ଅଛେ କଲସ୍ ଯାତ୍ରା, ଆପଣ ମାନକେ ସେୟାର କରମି। ଆର୍ ଟିକେ ଜାଗା ଦେଖେଇ ଦଉଛେ ଯେନ୍ଟା କି ପ୍ରସାଦ କରବେ, ତ ଇନ ବୁନ୍ଦି ଛାନୁଛନ୍। ତ ନମସ୍କାର। ତ ଇନେ ବୁନ୍ଦି ଛାଣୁଛନ୍, ସେ ଗୁଡ଼ିଆ ମାନେ ବି ଅଛନ୍, ବୁନ୍ଦି ଛାଣି ଦେଇଛନ୍। ଆଉ ଆଜ୍ଞା ଟିକେ ଭଲ୍ କରି ଦେଖନ୍ ପ୍ରସାଦକେ ଟିକେ ବୋଲିକରି କହେଲେ, ତ ମୁଇଁ ଆର୍ ପାର୍ ରିପିଟ୍ କରି କରି ସେ ବୁନ୍ଦିକେ ଆର୍ ପାର୍ ଭଲ୍ କରି ଦେଖେଇ ଆନିଛେଁ। ତ ଚାଲୁନ୍, ଇଟା ତ ଭୋଗ ନାଇଁ, ଇଟା ପ୍ରସାଦ କରବେ। ତାର୍ ପରେ ଆର୍ ପାରେ ଆମେ ପଲେଇ ଆସ୍ନୁ ପୁରା ମେନ୍ ଗେଟ୍‌କେ, ଫଟୋ ଟିକେ ହେମା ଚାଲୁନ୍ ଆଜ୍ଞା ବୋଲି କହିଲି, ଡାକଲି। ତ ମେନ୍ ଗେଟ୍‌ରେ ଫଟୋ ହେଲା ବେଲେ କାଏଁ ଲାଗି ଅପୋଜିଟ୍ ଆମର ସନ୍ ଲାଇଟ୍ ପଡୁଥିଲା, ତ ଟିକେ ବ୍ଲାକ୍ ବ୍ଲାକ୍ ଦିଶୁଥିଲା, ହେଲେ ଟିକେ କ୍ଲିୟର ନାଇଁ ଆସଲା, ମୁଇଁ ସେଲ୍ଫି ଗୁଟେ ନେଇଗଲି। ତ ଆଜିର ଭିଡିଓ ଏତେ ଥିଲା ଭାଇ। ଯଦି ଭିଡିଓ ଭଲ୍ ଲାଗଲା ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଚ୍ୟାନେଲ୍ ଯଦି ନୂଆ କରି ଆସିଛନ୍ ବୋଲେ ସବସ୍କ୍ରାଇବ୍ କରବା ନାଇଁ ଭୁଲବେ। ତ ଆପଣ ମାନକେ ମୋର୍ କଥା ରହେଲା, ଯେନ୍ତା କରି ବି ଆସବେ, ଆସୁନ୍, ଭେଟ୍ ପଡ଼ମା, ମौज ମସ୍ତି କର୍ମା, ଏନ୍ଜୟ କର୍ମା। Thanks friend, ମିଲମା ଆରୁ ନୂଆ ଭିଡିଓ ନ। Bye bye.